ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର ଚ୍ୟାନେଲକେ। ଆଜି ମୁଇଁ ଆପଣମାନକର ଲାଗି ନବରାତ୍ରି ସ୍ପେଶାଲ ଗୁଟେ ବହୁତ ବଢ଼ିଆ ରେସିପି ନେଇକିରି ଆଇଛେଁ। ଯଦି ଉପାସ କରିଥିବେ ଆଉ ଏନ୍ତା ଚଟପଟା ଜିନିଷଟେ ଯଦି ମିଲି ଯାଉଛେ ଖାଇବାର୍କେ, ତ ଆଉ କାଣା ଦରକାର? ଚାଲୁନ୍ ଦେଖମା, ଆଜି ସାବୁଦାନାରେ ଗୁଟେ ମୁଇଁ ବହୁତ ବଢ଼ିଆ ରେସିପି, ମାନେ ବହୁତ ବଢ଼ିଆ ଥାଲିଟେ ନେଇକିରି ଆଇଛେଁ, ଯେନ୍ଟାକି ଆପଣମାନକୁ ବହୁତ ହି ଟେଷ୍ଟି ଲାଗ୍ବା। ଦେଖିପାରୁଛନ୍ କେତେ ସ୍ୱାଦିଷ୍ଟ, କେତେ କ୍ରିସ୍ପି ହେଇଛେ। ଦେଖବାର୍କେ ଯେତେ ସୁନ୍ଦର, ଖାଇବାର୍କେ ତାନୁ ଆହୁରି ବଢ଼ିଆ ଲାଗ୍ବା। ଦେଖୁନ୍, ବହୁତ କମ୍ ତେଲ୍, ବହୁତ କମ୍ ଜିନିଷରେ ମୁଇଁ ବନେଇଛେଁ ଆଜି ଆମର୍ ସାବୁଦାନାର ଗୁଟେ ବହୁତ ସୁନ୍ଦର ରେସିପି। ତାର୍ ସାଙ୍ଗେ ଗୁଟେ ଚଟପଟା ଚଟନି ବନେଇଛେଁ, ଯେନ୍ ଚଟନି ଦେଖଲେ ଆପଣମାନକର ମୁହଁନୁ ପାଏନ୍ ବାହାରି ଯିବା। ବରା ଯେତେ ସହଜ ହଉ ନାଇଁ ହଉ, ଚଟନିଟା ତାରନୁ ଆଉ ଟେଷ୍ଟି। ଦେଖିପାରୁଛନ୍, ଅଧା କପ୍ ମୁଇଁ ସାବୁଦାନା ନେଇଯାଇଛେଁ। ଆପଣମାନକର ପାଖେ ଛୋଟ୍ ସାବୁଦାନା ଥିବା ଛୋଟ୍ଟା ନେବେ, ବଡ଼୍ ସାବୁଦାନା ଥିବା ବଡ଼୍ଟା ନେବେ। ଇଟାକେ ମୁଇଁ ଚାର୍ ପାଞ୍ଚ ବୁଲ୍ ଭଲ୍ କରି ଧୁଇ ଦେଇଛେଁ। ଆଉ ତାରପରେ ଇଥିରେ ଯେତେ ସାବୁଦାନା ନେଇଥିଲି, ସେତ୍କି ପାଏନ୍ ନେଇଯାଉଛେଁ। ଆଉ ଇଟାକେ 5ରୁ 6 ଘଣ୍ଟା ମୁଇଁ ବୁତରେଇକିରି ରଖିଦେଇଥିଲି। ଦେଖିପାରୁଛନ୍, ସାବୁଦାନାଟା ବହୁତ ବଢ଼ିଆ ହେଇକିରି ବୁତରି ଗଲାନ। ତ ଇଟାକେ ଆମେ ହାତେ ମ୍ୟାସ୍ କରିଦେମା। ଲେକିନ୍ ସୋର୍ କରବେ, ସବୁବେଲେ ସାବୁଦାନାକେ ଭଲ୍ କରି ସଫା କରି ଦୁଇ ଚାର୍ ବୁଲ୍ ଧୁଇବେ, ତାରପରେ ଯାଇକିରି ବୁତରାବେ। ଯେତ୍କି ସାବୁଦାନା ନଉଛନ୍, ସେହି ସେମ୍ କ୍ୱାଣ୍ଟିଟିରେ ଆପଣମାନେ ପାଏନ୍ ନେବେ। ଦେଖିପାରୁଛନ୍, ସାବୁଦାନା ବହୁତ ସୁନ୍ଦର ହେଇକିରି ବୁତରି ଯାଇଛେ, ଆର୍ ଟିକେ ବି ଏକ୍ସଟ୍ରା ପାଏନ୍ ନାଇଁ ବାହାରି। ଯଦି ଆପଣମାନକୁ ଲାଗୁଛେ କି ସାବୁଦାନାରେ ଟିକେ ଏକ୍ସଟ୍ରା ପାଏନ୍ ରହିଯାଇଛେ, ତ ସେ ପାଏନ୍କେ ଆପଣମାନେ ଅଲଗେଇ ଦେବେ, ତାରପରେ ଆପଣମାନେ ଚିଟକିବେ। ଅଧା କପ୍ ମାନେ 100 ଗ୍ରାମ ସାବୁଦାନା ଲାଗି ମୁଇଁ 100 ଗ୍ରାମ ଆଲୁ ନେଇଛେଁ। ଆପଣମାନେ ଯେତେ ସାବୁଦାନା ନଉଛନ୍, ସେମ୍ କ୍ୱାଣ୍ଟିଟିରେ ଆଲୁ ନେବେ। ଯଦି ଆପଣମାନେ ଚାହୁଁଛନ୍ କି ଜହ ଟିକେ ଆଲୁ ନେବେ ୟା ଫିର୍ ଜହ ଟିକେ ସାବୁଦାନା ନେଲେ ବି ଚଲବା, କିଛି ପ୍ରୋବ୍ଲେମ୍ ନାଇଁନ। ଆପଣମାନେ ଆପଣମାନଙ୍କ ହିସାବରେ ନେବେ। ଦେଖିପାରୁଛନ୍, ମୁଗଫଲି ଆଉ ଶୁଖା ମିର୍ଚାକେ ମୁଇଁ ଭଲ୍ କରି ଟିକେ ଭାଜି ଦେଇଥିଲି। ଦେଖୁନ୍, କିଛି ନାଇଁ ଦେଇ ସବୁ ଶୁଖା ଶୁଖା ଭାଜି ଦେଇଥିଲି। ଆଉ ଅଦା ଖଣ୍ଡେ ଦେଇ ଦଉଛେଁ, ଆଉ ଇଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ମୁଗଫଲି, ଶୁଖା ମିର୍ଚା ଆଉ ଅଦାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ଆପଣମାନେ ଚାହିଁଲେ କଞ୍ଚା ମିର୍ଚା ବି ଗ୍ରାଇଣ୍ଡିଙ୍ଗ କରିପାରବେ, ଲେକିନ୍ ମୁଇଁ ଶୁଖା ମିର୍ଚା ଦଉଛେଁ, କାଁ କରିକି ଦେଖବାର୍କେ ବହୁତ ହି ଭଲ୍ ଲାଗ୍ସି। ଆଉ ଇ ଶୁଖା ମିର୍ଚାଟା ବେଶୀ ରାଗ୍ ନାଇଁ କରୁଥାଇ। ଯଦି ଆପଣମାନଙ୍କୁ ଟିକେ ସ୍ପାଇସି ଦରକାର, ଟିକେ ବାକି କଞ୍ଚା ମିର୍ଚାକେ ବି ଛୋଟ ଛୋଟ କରି କାଟିକିରି ପକେଇ ଦେଇ ପାରବେ। ଆଉ ଦେଖୁଛନ୍, ମୁଗଫଲି, ଅଦା ଆଉ ଶୁଖା ମିର୍ଚାକେ ଭଲ୍ କରି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ବେଶୀ ପାଏନ୍ ପୁନା ନାଇଁ ଦେବେ, ଇଟା ଶୁଖା ଶୁଖା ଗ୍ରାଇଣ୍ଡିଙ୍ଗ କରବେ, ପୁରା ଦରଦର କୁଟା କରବେ। ଆଉ ଇଟାକେ ଭଲ୍ କରି ମିଶେଇ ଦେବେ। ଯଦି ଆପଣମାନେ ଉପାସରେ ନାଇଁ ଖାଇବାର ବେଲେ ଇଥିରେ ଲେସୁନ୍ ଟିକେ ବି ଗ୍ରାଇଣ୍ଡିଙ୍ଗ କରିଦେଇ ପାରବେ, ତାର୍ ଟେଷ୍ଟ ବି ଆହୁରି ବଢ଼ିଆ ଆସ୍ବା। ଇଥିରେ ମୁଇଁ ଅଧା ଚାମଚ ବାକି ଦେଇ ଦଉଛେଁ, ଭାଜିକିରି ରଖିଥିଲି ଜିରା ଗୁଣ୍ଡ, ତ ସେ ଜିରା ଗୁଣ୍ଡକେ ମୁଇଁ ଦେଇ ଦଉଛେଁ, ମୁଇଁ ନିଜେ ବନେଇଥିଲି ଘରେ। ଆଉ ଇଥିରେ ମୁଇଁ ଦେଇ ଦଉଛେଁ ଅଧା ଚାମଚ ବାକି ଗୁଡ଼ମରିଚ। ଗୁଡ଼ମରିଚ ଯେନ୍ତା କଲେ ବି ଦେବେ, ତାର ଫ୍ଲେଭର ହିଁ ଆସ୍ବା। ଯେହେତୁ ଆମେ ଇଥିରେ କିଛି ମସଲା ଆଡ୍ ନା କରବା, ତ ଗୁଡ଼ମରିଚର ଫ୍ଲେଭରଟା ଇଥିରେ ବହୁତ ହି ବଢ଼ିଆ ଲାଗ୍ବା। କାଟିକିରି ରଖିଥିଲି ଧନିଆ ପତର, ଧନିଆ ପତରକେ ବି ଦେଇ ଦଉଛେଁ। ଆପଣମାନେ ଯଦି ଚାହେବେ ବେଲେ ନାଇକେ କଞ୍ଚା ମିର୍ଚାକେ ବି ଛୋଟ ଛୋଟ କରି କାଟିକରି ଇଥିରେ ଦେଇପାରବେ। ଆଉ ଇଥିରେ ଆପଣମାନେ ଟିକେ ବାକି କସ୍ତୁରୀ ମେଥି ବି ଦେଇପାରବେ ଯଦି ଚାହେବେ ବେଲେ, ଲେକିନ୍ ମୁଇଁ ନାଇଁ ଦେଇ। ଆଉ କଡ଼ି ପତ୍ତା ବି, ମାନେ ମିର୍ସିଙ୍ଗା ପତର ବି ଟିକେ ବାକି କାଟିକରି ଦେଇପାରବେ। ଟେଷ୍ଟ ଅନୁସାରେ ଇଥିରେ ଆମେ ନୁନ୍ ଦେଇଦେମା। ମୁଇଁ ଉପାସର ଲାଗି ବନଉଛେଁ ବୋଲିକିରି ଇଥିରେ ମୁଇଁ ବ୍ଲାକ୍ ସଲ୍ଟ ପକଉଛେଁ, ମାନେ ସେନ୍ଧା ନମକ ପକଉଛେଁ। ଆପଣମାନେ ଯଦି ଉପାସର ଲାଗି ନାଇଁ ବନାବା ବେଲେ ଆପଣମାନେ ଇଥିରେ ସାଦା ନମକ, ମାନେ ସାଧା ନୁନ୍ଟା ପକେଇ ପାରବେ। ଇ ସବୁ ଜିନିଷ୍ ପକେଇ ସାରଲା ପରେ ଇଟାକେ ଆମେ ଭଲ୍ କରି ମିକ୍ସ କରିଦେମା। ଆଉ ଆଲୁ ଟିକେ ବି ଗୁଟଲି ନାଇଁ ରହେବା ଯେନ୍ତା, ପୁରା ଆଲୁକେ ଭଲ୍ କରି ଚିଟକି ଦେବେ। ଆର୍ ଯଦି ଚାହେବେ ବେଲେ ଆପଣମାନେ ଯେନ୍ ଆମେ ଆଲୁକେ କୁରସା, ମାନେ ଅଦାକେ ଯେନ୍ କୁରସା, ସେହି କୁରାରେ ଆଲୁକେ ବି କୁରି କରି ପକେଇ ପାରବେ, ଯେନ୍ଟା କି ଆଲୁ ପୁରା ଭଲ୍ କରି ବିଲି ଯିବା। ଇଟାକେ ଆମେ ଭଲ୍ କରି ମିକ୍ସ କରିଦେମା। ଆଉ ଇଟାକେ ରେଷ୍ଟ କରବାର୍ ଲାଗି 4ରୁ 5 ମିନିଟ୍ ଛାଡ଼ିଦେମା, ଯେନ୍ଟା କି ଇଟା ବହୁତ ବଢ଼ିଆ ହେଇକିରି ଥିକ୍ ହେଇଯିବା। ଇଆଡ଼େ ଦେଖିପାରୁଛନ୍, ମୁଇଁ ତାୱା ଚଢ଼େଇ ଦେଲିନ ଆଉ ଗୁଡ଼ା ତ ମୁଇଁ ବନେଇ ସାରିଥିଲିନ। ବାକି କାଣା କରବେ, ସୁଟ୍ କରବାରଟା ଭୁଲି ଯାଇଥିଲି, ମୁଇଁ ଅନ୍ ହେଇଛେ ବୋଲି ଭାବୁଥିଲି, ଲେକିନ୍ ଭିଡ଼ିଓଟା ଅନ୍ ନାଇଁ ହେଇଥାଇ, ତ ମତେ ଫେର୍ ଥରେ ନୂଆଟି କରବାର୍ ପଡ଼ଲା। ତାୱା ଚଢ଼େଇ ଦେଇଛେଁ, ତାୱାଟା ଯେତେବେଲେ ଗରମ ହେଇଗଲା, ଇଥିରେ ମୁଇଁ ରିଫାଇନ୍ ତେଲ୍ ଗୁଟେ ବଡ଼ ଚାମଚ ଦେଇ ଦେଇଛେଁ। ଟିକେ ବାକି ତେଲ୍ ହାତ ହେଇଯିବେ। ଆଉ ଇ ଯେନ୍ ଆମର୍ ସାବୁଦାନାର ଥିଲା, ଯେନ୍ ବେଟର ବନେଇଥିଲା, ସେଟାକେ କଲେ କଲେ କରି ଏନ୍ତା ଗୋଲ ଗୋଲ କରିକି ପକେଇଦେବେ। ଆପଣମାନେ ଯଦି ଚାହେବେ, ଟିକେ ବଡ଼ ବଡ଼ କରିକି ବି ପକେଇ ପାରବେ, ଲେକିନ୍ ମୁଇଁ ଛୋଟ ଛୋଟ କରି ବନଉଛେ, ଯେହେତୁ ଛୁଆମାନେ ଖାଇବେ। ବଡ଼ ବଡ଼ କଲେ କାଣା ହେବା, ଛୁଆମାନେ ଖାଇ ନା ପାରନ୍, ଅଧା ଅଧା ଖାଇବେ, ଅଧା ଅଧା ଫିକିଦେବେ। ତ ମୁଇଁ ଟିକେ ଟିକେ ମୋଟା କରିକିରି ଏଟାକେ ସାଇଡ୍ ଆଡ଼ୁ ରାଉଣ୍ଡ ରାଉଣ୍ଡ କରିକିରି ଏଥିରେ ଦେଇ ଦଉଛେ। ଆପଣମାନେ ଚାହିଁଲେ ପୁରା ଗୁଟେ ବଡ଼ କରିକିରି ପରଟା ବାଗି ୟା ଫିର୍ ରୁଟି ବାଗି ବନେଇ ପାରବେ। ଆଉ ଇଟାକେ ଭଲ୍ କରି ଆମେ ସେଲୋ ଫ୍ରାଏ କର୍ମା। ଯେନ୍ମାନେ ଚାହିଁବେ ଡିପ୍ ଫ୍ରାଏ କରିପାରବେ, ଲେକିନ୍ ମୁଇଁ ସେଲୋ ଫ୍ରାଏ କରୁଛେଁ। କାଁ କରି ବେଶୀ ତେଲ୍ ମସଲା ତ ଉପାସରେ ଖାଇବାର୍କେ ଭଲ୍ ନା ଲାଗେ, ପୁରା ଲାଇଟ୍ ଖାନା ଖାଇବାର୍କେ ଭଲ୍ ଲାଗ୍ବା। ଯଦି ଆପଣମାନେ ଉପାସ କରିଛନ୍ ଆଉ ଏନ୍ତା ଟେଷ୍ଟି ରାଗ୍ ରାଗ୍ ଟିକେ ଟିକେ ଆଉ ଟିକେ ଟିକେ ଖଟା ମିଠା ଚଟନି ଆପଣମାନଙ୍କୁ ଯଦି ମିଲିଯିବା, ତ ଆଉ କାଣା ଦରକାର ଆପଣମାନଙ୍କୁ, ନିଜେ କହୁନ୍। ଟିକେ ଟିକେ କରି ମୁଇଁ ଇଟାକେ ଉଲ୍ଟେଇ ଦଉଛେଁ ଆଉ କ୍ରିସ୍ପି କରିକିରି ଇଟାକେ ଆମେ ଭଲ୍ କରି ସେଲୋ ଫ୍ରାଏ କରିଦେମା। ଦେଖିପାରୁଛନ୍, ଇଟା ବହୁତ ବଢ଼ିଆ ହେଇକିରି ହେଇଗଲାନ। ସାବୁଦାନା ବଡ଼ା ବନାବାର୍ କେ ଆପଣମାନଙ୍କୁ ବେଶୀ ଟାଇମ୍ ନାଇଁ ଲାଗେ, ମିନିମମ୍ ଆପଣଙ୍କୁ 2ରୁ 3 ମିନିଟ୍ ଲାଗ୍ବା। ଯେତେବେଲେ ବି ତାକେ ବନଉଛନ୍ ନାଇକେ, ସବୁବେଲେ ଆଁଚକେ ମିଡ଼ିୟମରେ ରଖବାର୍ କେ ଚେଷ୍ଟା କରବେ। ଆଉ ତାରପରେ ଯେତେବେଲେ ହେଇ ହେଇ ଆସବା ନେକେ ଆଁଚକେ ଟିକେ ତେଜ୍ କରିଦେବେ ବେଲେ କାଣା ହେବା, ଇ ବଡ଼ାଟା ବହୁତ ଜଲ୍ଦି କ୍ରିସ୍ପି ହେଇଯିବା। ମିଡ଼ିୟମରେ କଲେ ପୁରା ଭିତର ତକ୍ ସିଝବା, ଆଉ ଯେତେବେଲେ ହାଇ କରିଦେବେ ଉପରଟା କ୍ରିସ୍ପି ହେଇଯିବା। ଧୀରେ ଧୀରେ କରି କରି ମୁଇଁ ସବୁ ବଡ଼ାକେ ଏନ୍ତା ଏନ୍ତା କରି ଦେଇ ଦଉଛେଁ। ଟିକେ ଟିକେ ତେଲ୍ ଦେଇଦେବେ। ତେଲଟା ଯେତେବେଲେ ଗରମ ହେଇଯିବା, ତାରପରେ ବଡ଼ାକେ ଦେଇଦେବେ। ଦେଖୁନ୍, ଯେନ୍ଟା ଭାଙ୍ଗି ଯାଉଛେ ସେ ଜାଗାନୁ ନେକେ ଆଉ ଟିକେ ଟିକେ ସାବୁଦାନା ଆଉ ଆଲୁକେ ଦେଇକରି ଭଲ୍ କରି ସେଟାକେ କମ୍ପ୍ଲିଟ୍ କରିଦେବେ। ଆଉ ଦେଖିପାରୁଛନ୍, ପହଲା ମୁଇଁ ଦୁଇଟା ବନେଇଥିଲି, କାଁ କରି ପହଲା ଥରଟା ଟିକେ ଡର୍ ଲାଗ୍ସି ବନାବାର୍କେ, ସେଥିର୍ ବୋଲି ମୁଇଁ ଦୁଇଟା ହିଁ ଦେଇଥିଲି। ଆଉ ଇହାଦେ ମୁଇଁ ଧୀରେ ଧୀରେ କରିକରି ଭଲ୍ ଛୋଟ୍ ଛୋଟ୍ ଆକାରରେ ସବୁଆଡ଼େ ଦେଇ ଦଉଛେ ଚାର୍ ପାଞ୍ଚଟା। ଥରେ ଯେତ୍କି ଆପଣ ଉଲ୍ଟେଇ ପାରବେ ସେତ୍କି ଦେବେ, ବେଶୀ ବେଶୀ ଦେବାର୍ ନାଇଁନ। ଯଦି ଆପଣମାନେ ଥରେ ଉଲ୍ଟେଇ ପାରବେ ଯେତ୍କି, ସେତ୍କି ହିଁ ଦେବେ। ଆର୍ ଧୀରେ ଧୀରେ କରି ଦେବେ। ଯଦି ଆପଣମାନଙ୍କୁ ଲାଗୁଛେ ସାବୁଦାନା ଆଲୁଟା ଟିକେ ଯଦି ପାଏନ୍ ବାଗି ହେଇଯାଇଛେ, ତ ଆପଣମାନେ ଏଇଥିରେ 2 ଚାମଚ ବାଗି ସୁଜି ମିଶେଇ ପାରବେ, ନାହେଲେ ଚାଉଲ ଗୁଣ୍ଡ ଟିକେ ମିଶେଇ ଦେଇ ପାରବେ, ଯଦି ଆପଣମାନଙ୍କର ପାଖେ ଅଛେ। ଆରାରୋଟ ପାଉଡର, ମଇଦା, ଏଇ ସବୁ ଜିନିଷ କିଛି ନା ମିଶାବେ। ଆଉ ଯଦି ଉପାସ ଲାଗି ଯଦି ବନଉଛନ୍ ବେଲେ ଇନ୍ତା ହିଁ ବନାବେ, ଆଉ ଯଦି ଉପାସ ଲାଗି ନା ବନାବାର୍, ଇଥିରେ ଟିକେ ବାଗି ପିଆଜ ପକେଇ ପାରବେ, ଟିକେ ବାଗି ଲେସୁନ୍ ଠେସି କରି ପକେଇ ଦେଇ ପାରବେ, ତାର ଫ୍ଲେଭର ଆହୁରି ବଢ଼ିଆ ଆସବା। ଯଦି ସେଇ ରେସିପି ଦରକାର ଅଛି ଆପଣମାନଙ୍କୁ, କାଣା କରବାର୍ ପଡ଼ବା, ଆପଣମାନେ ତ ଜାନି ସାରିଲେନ। କମେଣ୍ଟ ବକ୍ସକେ ଯାଇକରି କମେଣ୍ଟ କରୁନ୍। ସେଇ ରେସିପି ବି ଆନବାର୍ ଲାଗି ଯଦି କହେବେ, ସେଇ ରେସିପି ବି ବହୁତ ଜଲ୍ଦି ଆନମା। ଦେଖିପାରୁଛନ୍, ତାୱାରେ ମୁଇଁ ଧୀରେ ଧୀରେ କରି ଚାରିଟା ଫେର୍ ଦେଇଦେଲିନ, ଆଉ ଟିକେ ବାଗି ତେଲ୍ ଉପରେ ଉପରେ ଦେଇ ଦଉଛେଁ। ଆପଣମାନେ ଇଟା ନା ଭାବୁନ୍ କି ତେଲ୍ ଉପରେ ଦେଇ ଦଉଛୁ ମାନେ ତେଲଟା କଞ୍ଚା କଞ୍ଚା ସ୍ମେଲ୍ ହେବା ୟା ଫିର୍ ଖାଇଲା ବେଲେ ଟିକେ କିଛି ଅଡ଼ ଲାଗ୍ବା, ବିଲକୁଲ କିଛି ଅଡ଼ ନାଇଁ ଲାଗେ। ତ ଚାଲୁନ୍ ଗୁଟେ ଚଟନି ବନାମା। ଆଉ ଇ ଚଟନି ଏତ୍କି ଟେଷ୍ଟି ଲାଗ୍ବା ଯେ ନାଇକେ ଆପଣମାନେ ବିଲିଭ୍ ହି କରି ନାଇଁ ପାରନ୍। ଦେଖୁନ୍, ଅଦା 2 ଇଞ୍ଚ ନେଇଛେଁ, ପାତଲଘଣ୍ଟା ଗୁଟେ ନେଇଛେଁ, ଧନିଆ ପତର ଟିକେ ନେଇଛେଁ ଆଉ କଞ୍ଚା ମିର୍ଚା ଯୁଡ଼େ ନେଇଛେଁ। ଆପଣମାନଙ୍କୁ ଯେତ୍କି ଦରକାର ରାଗ୍ ସେଇ ହିସାବରେ ନେବେ। କଞ୍ଚା ମିର୍ଚା ଆମର ରାଗ୍ ଥିଲା, ସେଥିର୍ଲାଗି ବୋଲି ମୁଇଁ କଞ୍ଚା ମିର୍ଚାଟା କମ୍ ନଉଛେଁ। ଆଉ ଯେନ୍ମାନେ ଲେସୁନ୍ ପିଆଜ ଖାଉଛନ୍, ଏଥିରେ ଲେସୁନ୍ ବି 8ରୁ 10 କୁଲା ନେଇଯିବେ, ତାର୍ ଟେଷ୍ଟ ଆହୁରି ଭଲ୍ ଲାଗ୍ବା। ଦେଖୁନ୍, ଅଦା ଏତ୍କି ହିଁ ନଉଛେଁ, ଆଉ ଧନିଆ ପତର ବି କମ୍ ନଉଛେଁ, ପାତଲଘଣ୍ଟା ବି ନଉଛେଁ ଗୁଟେ, ଛୋଟ୍ଟା ଗୁଟେ, ଆଉ କଞ୍ଚା ମିର୍ଚା ନଉଛେଁ। ଆଉ ଇଟା ନେଇଛେଁ ମୁଇଁ ତେତେଲ୍। ତେତେଲ୍କେ 2 ଘଣ୍ଟା ଆଗରୁ ମୁଇଁ ବୁତରେଇ ଦେଇଥିଲି, ଆଉ ସବୁ ତାର୍ ଯେତ୍କି ବି ତାର୍ ମଞ୍ଜ ଥିଲା, ସେ ସବୁ ମଞ୍ଜିକେ କାଢ଼ି ଦେଇକରି ତାର୍ ସେ ଯେନ୍ ଭିତରର୍ ଥିଲା ଗୁଦାଲଟା, ସେଇଟାକେ ମୁଇଁ ନଉଛେଁ। ଆଉ ଇଟାକେ ନାଇକେ ଆମେ ଟିକେ ବାଗି ବ୍ଲାକ୍ ସଲ୍ଟ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେମା। ଯଦି ଲେସୁନ୍ ଖାଉଥିବେ, ଟିକେ ଲେସୁନ୍ ପକେଇଦେଲେ ବି ତାର୍ ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ବା। ଇ ଚଟନିଟା ଆପଣମାନେ ରୁଟି ସାଙ୍ଗେ ଖାଇପାରବେ, ଭାତ ସାଙ୍ଗେ ଖାଇପାରବେ, ଆଉ ନର୍ମାଲ ବି କେନ୍ସି ବି ବରା ୟା ଫିର୍ କେନ୍ସି ବି ଚଟନି ସାଙ୍ଗେ, ମାନେ ସରି, କେନ୍ସି ବି ଜିନିଷ୍ ସାଙ୍ଗେ ଚଟନି ଖାଇପାରବେ। ଆଉ ଇ ଚଟନି ନାଇକେ ଏତ୍କି ବଢ଼ିଆ ଲାଗୁଥିଲା ଯେ ଆପଣମାନେ ବିଲିଭ୍ କରୁନ୍, ସେକେଣ୍ଡ ଟାଇମ୍ ଫିର୍ ସିଓର ବନାବେ। ଆଉ ଆଜି ଉପାସର ଲାଗି ବନେଇଥିଲି ଯେହେତୁ, ତ ଇଟା ଟେଷ୍ଟ ଏତ୍କି ବଢ଼ିଆ ଲାଗୁଥିଲା, ବହୁତ ହି ବଢ଼ିଆ ଲାଗୁଥିଲା। ଥରେ ଆପଣମାନେ ଘରେ ଟ୍ରାଏ କରୁନ୍ ଆର୍ କେନ୍ତା ଲାଗଲା ଯେ ମତେ ଆପଣମାନଙ୍କର ମତାମତ ନିହାତି ଜନାବେ। ତ ଯେନ୍ମାନେ ନୂଆ ଆସିଛନ୍ ଚ୍ୟାନେଲ୍କେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ଦେଖୁନ୍, ଘରେ ଥିବା ସାମାନରେ ମୁଇଁ ବହୁତ ସହଜ ପ୍ରକାରେ ଆପଣମାନଙ୍କୁ ରେସିପି ମାନେ ଶିଖାସି। ଯଦି ଭଲ୍ ଲାଗ୍ବା ବେଲେ ଗୁଟେ କମେଣ୍ଟ ନିହାତି କରବେ, ଗୁଟେ ଲାଇକ୍ ନିହାତି କରବେ। ଆଉ ଇ ରେସିପିଟା ଆପଣ ନିଜର ନିଜର ମା ମାନଙ୍କୁ, ନିଜର ବୁହେନ୍ ମାନଙ୍କୁ, ନିଜର ୱାଇଫ୍ ମାନଙ୍କୁ, ଆଉ ଯେନ୍ମାନେ ବି ଉପାସ କରଛନ୍, ତାକର୍ ନିକେ ଇ ରେସିପିଟା ପଠେଇ ଦଉନ୍ ଯେ ସେମାନେ ବି ଇନ୍ତା ଟେଷ୍ଟି ରେସିପି ଘରେ ବନେଇକରି ଖାଇପାରବେ। ଆଉ ଇ ରେସିପିଟା ନାଇକେ ଏତ୍କି ବଢ଼ିଆ ଲାଗୁଛି ଯେ ସତେ ବିଲିଭ୍ କରୁନ୍, ଯେବେ ବି ଉପାସ ହେବା ମୁଇଁ ତ ଇ ଟାଇପ୍ର ରେସିପି ନିଶ୍ଚୟ ବନାମି। ଆଉ ଆପଣମାନଙ୍କୁ ଇତାର ପରେ କେନ୍ ରେସିପି ଦେଖବାର ଅଛେ, ମତେ କମେଣ୍ଟ କରିକିନି ନିହାତି ଜନାବେ। ଯଦି ବିନା ଲେସୁନ୍ ପିଆଜର ଥାଲି ଯଦି କହେବେ, ବିନା ଲେସୁନ୍ ପିଆଜର ବି ଥାଲି ଆନମା। ଆଉ ଇତାର ବାକି କେନ୍ କେନ୍ ରେସିପି ନୂଆ ନୂଆ ଆପଣମାନଙ୍କୁ ଶିଖବାର ଅଛେ, ସେଟା ଜଲ୍ଦି ଜଲ୍ଦି କମେଣ୍ଟ କରୁନ୍। ତ ଆଜି ଲାଗି ଏତ୍କି, କାଲି ଗୁଟେ ଆଉ ବଢ଼ିଆ ରେସିପି ସାଙ୍ଗେ ଆସ୍ମି, ସେତ୍କି ବେଲ୍ ତକ୍ ରହୁଛେ। ଜୟ ମା ସମଲେଇ। ବହୁତ ସାରା thank you ଆପଣମାନଙ୍କୁ, ଲାଷ୍ଟ ତକ୍ ଆପଣମାନେ ବନି ରହି।